ଜୁହାର ସମସ୍ତଙ୍କୁ। ତ ଆଜି ବନାମା କଦଲୀ ତରକାରୀ। ତ କଦଲୀ ତରକାରୀ ବନାବାର୍ ଲାଗି ଏଟା ଦେଖୁନ୍, କଡ଼େଇରେ ଦେଇଦେଲି ତେଲ୍। ତେଲ୍ ଗରମ ହେଇଗଲା ପରେ ଟିକେ ସୁର୍ଷୋ ଦେଇଦେଲି। ଆଉ ଦେଖୁନ୍, ସୁର୍ଷୋ ଫୁଟି ଗଲାନ, ତ ଇହାଦେ ଦେଇଦେମା ମସଲା, ଅଦା, ଲେସୁନ୍, ଜିରା, ଧନିଆ ସବୁ ବଟା ହେଇଛେ। ଆଉ ହଲ୍ଦି ଗୁଣ୍ଡ ଦେଇଦେମା, ଆଉ ଟିକେ ଦେଇଦେମା ମିର୍ଚା ଗୁଣ୍ଡ। ତାପରେ ମସଲାକେ ଭଲସେ ଟିକେ ଭାଜ୍ମା, ଆଉ ମସଲା କଷି ହେଇଗଲା ପରେ ଟମାଟୋ ଏଡ୍ କର୍ମା। ତ ଫ୍ରେଣ୍ଡସ୍, ଦେଖୁନ୍, ମସଲା ଭାଜି ହେଇଗଲାନ, ତ ଇହାଦେ ଟମାଟୋ ଏଡ୍ କର୍ମା। ତ ଦେଖୁନ୍, ଦେଇଦେଲି ଟମାଟୋ, ଆଉ ଅଧା ଅଛେ, ହେଟା ଖଟା ବନାମି ମୋର୍ ଲାଗି। ଆଉ ଏଇଟା ଛୁଆମାନଙ୍କର୍ ଲାଗି କଦଲୀ ତରକାରୀ, ଆଉ ମୋର୍ ଲାଗି ଖଟା ଟିକେ ବନାମି। ତ ତାହାକେ ଟିକେ ଢାପି ଦେମା କିଛି ଟାଇମ୍ କୁକ୍ ହେବାର୍ ଲାଗି। ଢାପି ଦେଲେ ଜଲ୍ଦି ସିଝି ଯାଏସି। ତ ଦେଖୁନ୍, କିଛି ଟାଇମ୍ ଢାପି ଦେଲି। ତାପରେ ଏଇଟା ଟିକେ ଦେଇଦେଲି ମିଟ୍ ମସଲା। ତାପରେ ଇହାଦେ ଟିକେ ଦେଇଦେଲି ଗୁଟ୍ ମରିଚ ଗୁଣ୍ଡ। ଆଉ ଭଲସେ ଟିକେ ଫ୍ରାଏ କର୍ମା। ଆଉ ସିଝେଇକିନା ରଖିଛେଁ ଯେନ୍ କଦଲୀ ଆଉ ଝୁନଗା, ଗାଜର, ଭେଜିଟେବୁଲ୍ ସବୁ ଯେନ୍ ରଖିଛେଁ ସିଝେଇକିନା, ସେଟାକେ ଦେଇଦେମା। ଆଉ କିଛି ଟାଇମ୍ ଫୁଟବାର୍ ଲାଗି ଛାଡ଼ିଦେମା। କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ କଦଲୀ ତରକାରୀ। ମୁଇଁ ସବୁବେଲେ ଏନ୍ତାକିନା ବନାସିଁ ଆଉ ବହୁତ ଟେଷ୍ଟି ଲାଗ୍ସି। ବାକି ଆଜି ବହୁତ ଦିନ ପରେ କଦଲୀ ଅନା ହେଇଥିଲା, ତ ଭାବିଲି ତରକାରୀ କରମି କହିକିନା। ଆଉ ମୁଇଁ ତ ନି ଖାଏଁ, ଛାଡ଼, ବାକି ବନେଇଦେଲି ଖୁସିରେ। ଫ୍ରେଣ୍ଡସ୍, ଦେଖୁନ୍, ଟମାଟୋ ରେଡ଼ି ହେଇଗଲାନ। ତ ଯେନ୍ ଭେଜିଟେବୁଲ୍ ସିଝେଇକିନା ରଖିଥିଲି, ତାହାକେ ଦେଇଦେମା। ମୁଇଁ ଅଧା ସନ୍ତଲା ବନାମି ବୋଲିକରି ଅଧା ରଖିଛେଁ ମୋର୍ ଲାଗି, ଆଉ ଅଧା ଦେଇଦେଲି ଏଟା। ଆଲୁ, ଗାଜର ଆଉ ଝୁନଗା, କଦଲୀ, ଏଟା ଟିକେ ହାଲକା ସିଝେଇ ଦେଇଥିଲି। ତାପରେ ଏବେ ଯେତେ ଝୋଲ୍ ଦରକାର ସେ ହିସାବରେ ପାଏନ୍ ଟିକେ ଦେଇକରି ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ କଦଲୀ ତରକାରୀ। ତ ଗ୍ୟାସ୍ର ଫ୍ଲେମ୍କେ ଅଫ୍ କରିଦେଲି ଆଉ କଢ଼େଇକେ ସାଇଡ଼୍ କରିଦେମା। ତାପରେ କିଛି ଟାଇମ୍ ଗଲା ପରେ ଏଟା ମୁଇଁ ମୋର୍ ଲାଗି ଟିକେ ବନାଲି ଖଟା। ତେଲ୍ ଦେଇଦେଲି, ତାପରେ ଜିରା ଦେଇଦେଲି ଆଉ ଦେଇଦେଲି ଟମାଟୋ। ଟମାଟୋ, ନୁନ୍, ହଲ୍ଦି ଟିକେ ଦେଇଦେମା ଆଉ ପ୍ଲେଟ୍ଟେ ଢାପି କରି କିଛି ଟାଇମ୍ ଛାଡ଼ିଦେମା। କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ଖଟା। ତ ଦେଖୁନ୍, ଦେଇଦେଲି ହଲ୍ଦି, ତାପରେ ଟେଷ୍ଟ ହିସାବରେ ଦେଇଦେଲି ନୁନ୍ ଆଉ ପ୍ଲେଟ୍ଟେ ଢାପି କରି କିଛି ଟାଇମ୍ ଛାଡ଼ିଦେମା। କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ଖଟା। ଖଟା ବେଶୀ ଲାଗ୍ବା କହିକିନା ଟିକେ ବାଲାନ୍ସ କରବାର୍ ଲାଗି ଟିକେ ଚିନି ଦେଇଦେଲି ଦେଖୁନ୍। ତାପରେ ଭଲସେ ଘାଟି ଘୁଟା କରି କିଛି ଟାଇମ୍ ପ୍ଲେଟ୍ଟେ ଢାପି କରି ଛାଡ଼ିଦେମା, ସିଝବା ଭଲସେ ଟମାଟୋ। ତ ଫ୍ରେଣ୍ଡ, ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ଟମାଟୋ। ତ ଏଇଟା ଥିଲା ଆଜିର ରେସିପି। ଆଜିର ଭିଡ଼ିଓକୁ ଏତ୍କିରେ ରଖୁଛେଁ। ଦେଖମା ଫିର୍ ଆଉ ଗୁଟେ ଭିଡ଼ିଓରେ। Thank you for watching. Bye.